ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇନୁ ମୋର୍ ମନ୍ ଟିକେ ଦୁଃଖ ଥିଲା, କେଁ ହେଲେ କହ ତ, ଆଜି ବୁଧବାର ହେଇଗଲାନ, ସକାଲ ପେଲେ ଗୁରୁବାର ଥିଲା, ବେଲେ କାମ୍ କବାର୍ ଦେଖିକରି ତ ମୁଇଁ ବସି ପଡଲି। ଆଉ ନିର୍ ଚେହେରାକେ ଦେଖିକରି ମୁଇଁ ବହୁତ ଖୁସ୍ ହେଇଗଲି। ଆଉ ଏଇଟା ଦୁଇ ମା ଝି ଟିକେ ବସଲୁ, ଗେଲ ଲାଡ ହେଲୁ। ଆଉ ଚାହା ନାସ୍ତା ବେଲେ କିନି ଆଜି ସୁଜି ବନେଇଥିଲୁ, ମିଠା ସୁଜି, ଯେନ୍ଟା କି ବାବୁକେ ଟିଫିନ ବି ଦେଲି, ବାବୁ ଖାଇକରି ଗଲା। ଆଉ ସମସ୍ତେ ଖାଇ ପିଇ ଦେଲୁ, କିଏ ମୁଢ଼ି ମୁଢ଼ା ଏନ୍ତା କରି ଖାଇ ଖୁଆ ଦେଲୁ। ଆଉ କିନି ଆଉ ଗୁରୁବାର ଦିନର କାମ ପଛେ ହେତେ ନି ଥାଏ, ଖାଲି ପୂଜା କରବନ, ଖାଇବ ପିଇବନ। ବାକି ବୁଧବାର ଦିନ ଯେତେ କାମ ପଡସି ତ ସମସ୍ତଙ୍କୁ ପୁରା ଭାରି ହେଇଯାସି। ଆଉ ଯାହାର ଛୁଆ ମାନେ ଅଛନ୍ ତ ବେଶୀ କରି। ଦେଖ, ମୋରଟା କିନି ପୁରା ମୁଇଁ ଦେଖ, କିଏ ଛୁଆ ଟିକେ ଧରିଦେଲେ ବି କିନି ମୁଇଁ ଆରାମସେ କାମ କରିପାରମି। ଦେଖ, ମୁଇଁ ରନ୍ଧା ବଢା ବି କରମି, ତାପରେ ସବୁ A ଠୁ Z ଯାଏ ପୁରା ସଫା ସୁତର କରବ, ସେଥିର୍ ଭିତରେ ଛୁଆ ମାନଙ୍କୁ ଫେର ଦେଖିବ। ବେଲେ ହେତରଲେ ବୋଲିକରି କିନି ଟିକେ ମତେ ପ୍ରୋବ୍ଲେମ୍ ହେସି। ହେଲେ ବି ନି କଲେ କେନ୍ତା କରି ଚଲବ ବୋଲିକରି କିନି ଟିକେ ମୁଇଁ ଭାବସି ଆର୍ କିନି ମନ୍ ଟିକେ ଦୁଃଖ ଲାଗ୍ସି। କିଏ ଗୁଟେ ମୋର୍ ଶାଶ୍ ଥିଲେ ମତେ ବେଶୀ ପ୍ରୋବ୍ଲେମ୍ ନି ହେତା। ବେଲେ ମୋର୍ ସାଙ୍ଗେ ପଛେ ଗାଲି ଲାଗ, ବେଲେ ଯେ ହେଲେ ବି ଶାଶ୍ ବହୁ ତ ଲାଗସନ୍, ବାକି ଛୁଆ ପୁତାକେ ତ ନିଜର୍ କରତି ବେଲେ ହେନ୍ତା ବୋଲସି ଭାବସି। ଆଉ ମୋର୍ ଶ୍ୱଶୁର ଆମର୍ ସାଙ୍ଗେ ଥିଲେ କିନି ଟିକେ ହେଲ୍ପ ବେଲେ କାଣା ଧରି ନି ତ ନି ପାରନ୍, ଏନ୍ତା ଧରି କରି କିନି ଖେଲେଇ ବେଲେ ନା ଖେଲୁଥିବା ବେଲେ ଦେଖୁଥିବେ ଟିକେ ବେଲେ ହେନ୍ତା ନ। ଆଉ ପାଇ ପୁଆ କରି କରି ତ ବୋହି କରି କିନି ବୁଲେଇ ନେସି, ନି ପାରନ୍, କେଁ ହେଲେ ତାକର୍ ଗୋଡ଼ ଲାଗି ଚାଲି ଭଲସେ ନି ପାରନ୍ କିନି ବେଲେ ହେତର ଲାଗି। ଆଉ ବାବୁ ତ କିନି ଏକ୍ଜାମ ଅଛେ ବେଲେ ପଢୁଛେ, ତଥାପି ବି କେତେବେଲେ କେନ୍ତା ଦେଖ ଧରି ଦେ ବୋଲସି ବି, ତାର ବି କାମ ଥିସି। ଦେଖ, ପଢାପୁଢି ଛାଡି କରି ମୋର୍ ଥିନ୍ ହେଲେ ସବୁବେଲେ ଥିବାକେ। ତଥାପି ଆଜି ବୁଧବାର ରେ ବାବୁ କାମ କବା ଟିକେ କରମି, ଧରବୁ ବୋଇନି ବେଲେ ଧରଲା। ଆଉ ତାପରେ ଫେର୍ ବାବୁକେ ସ୍କୁଲ ଲାଗି 10 ବଜେ ନେଇ ବି ଯିବାର ଥିସି ବେଲେ କିନି ହେତର ଲାଗି। ଆଉ ନିଜର କାମ ନିଜେ ନରେ ଭାଇ, ଛୁଆ ପୁତା ବି ନିଜର, କାମ ବି ନିଜର, ଆଉ କାହାକେ କହବ ହେଲେ କାଣାନୁ ମୋର୍ ଛୁଆ ଧରିଦେ ବୋଲିକରି ବେଲେ ହେତର ଲାଗି। ଆଉ ହେଟା ଥିଲା। ତାପରେ ପଦ୍ମିନୀ ବି ଆଏସନ୍, ଆଉ କେତେବେଲେ କେନ୍ତା ନେଇ ଯାଏସନ୍ ବେଲେ କିନି ହେଲ୍ପ ହେଇଯାଏସି। ଆଉ ଇନୁ ତ ମୁଇଁ ସବୁ କାମ କବାର୍ କରସି, ଆଉ ତାପରେ କିନି କାଣାନୁ ଶୁଇ ପଡିଥିସି ବେଲେ ମୁଇଁ ଗାଧି ଯାଏସି ବେଲେ ତ ପଦ୍ମିନୀକେ ଟିକେ ଦେଖୁଥିବ, ଆଉ ଉଠି ପଲେ ନେବ ବୋଲସି। ହେମାନେ ବି ବହୁତ ହେଲ୍ପ କରସନ୍ ନ, ତାକର୍ ପାରୁ ପର୍ଯ୍ୟନ୍ତେ କହ ତ। ଆଉ ତାପରେ ଇଟା ଦେଖୁନ୍ ଦାଏଲ୍ ଆନିଛେ ଯେ ମୁଗ୍ ଦାଏଲ୍ କେଭେ ସରବା ଯେ କି ଜାନି, ମତେ ପୁରା ବୋରା ଲାଗିଗଲାନ ଖାଇ ଖାଇ। ଆଉ ଇନୁ ଗୁଟେ ମୁଇଁ ଦେଖଉଥିଲି ଯେ କାଣାନୁ ପଇସା ଯେନ୍ଟା କି 100 ଟଙ୍କା ପୁରା ଚିରି ଏଖା ଦେଲା, ନିନିକେ ଧରେଇ ଦେଇଥିଲେ ବେଲେ କିନି ଆମର୍ କି ଗାଁ ଆସିଥିଲେ ମୋର୍ ଝିଆରୀ ଗୁଟେ ବେଲେ ଦେଇଥିଲେ 100 ଟଙ୍କା ବେଲେ ନିଦାକି ଧରେଇ ଦେଲେ ଖାଲି, ଇ ପୁରା ଚିରି ଏଖା ଦେଲା। ବେଲେ ହେତର ଲାଗି। ଆଉ ଦାଏଲ୍ ଦେଖ, ସେ ଡବାଟା ଅଛେ ତାଲି ପୁରା ଫୁଲ୍, ଆଉ ଇ ଡବାଟା କିନି ଖାଉଛେଁ ଯେ ସରବାର୍ ନି ବି। ଆଉ ମୁଗ୍ ଦାଏଲ୍ ଖାଇ ଖାଇ ତ ଏତେ ପୁରା ମତେ ବୋରା ଲାଗଲାନ ଯେ କହନି ନ ଏଖା ପୁରା। ବେଲେ ହେତର ଲାଗି ଆଉ ମୁଇଁ ଭାବୁଛେଁ ଯେ କିନି ସେ ରାହେଡ଼ି ଦାଏଲ୍ ନାଇଁ ହେଲେ ଝୁନଗା ଦାଏଲ୍ ଟିକେ ଆନବାର୍ ଲାଗି। ଆଉ ଭଲ୍ ଲାଗ୍ବା। ଇ ଦାଏଲ୍ ଟିକେ ନି ସିଝବାର୍। ଆଗଲି ଆଗଲି ନୂଆ ନୂଆ ଯେତେବେଲେ କିନି ପୁରା ବହୁତ ବଢିଆ ସିଝି ଯାଉଥିଲା, ପୁରା ପଗଲି ଯାଉଥିଲା। ଆଉ ଇହାଦେ ତ ପୁରା କେତେ ଟାଇମ୍ ଲାଗ୍ସି ସିଝବାର୍ ଲାଗି। ଆଉ ସେ ବଡ ମୁଗ୍ ଦାଏଲ୍ କିନି ବେଲେ ହେତର ଲାଗି ହେବା। ଆଉ ତାପରେ ମୁଇଁ ସବୁ ଏନୁ ଡବା ମାନଙ୍କୁ କିନି ଆନି ପକାମି ଆଉ ପୁଛି ପୁଛି ଟିକେ ଦେମି। ଆଉ ପେପର ମୋର୍ ପାଖେ ନି ଥାଇ ବେଲେ ସେଇ ପେପର କେନ ମୁଇଁ ଟିକେ ଝାରି ଦେମି। ଆଉ ଇନୁ ମୁଇଁ ଭଏସ ଓଭର ଦଉଛେଁ ବେଲେ କିନି ନିନି ଉଠି ଯାଇଛେ, ଆଉ କିନି ସେ ବାପା ବାପା ବୋଲୁଛେ ନ, ଆଉ ଯେତେ ଖାଲି ତାର୍ ବାପା ଇ ଖୋଜୁଛେ ଯେ ତ କହନି ନ। ଫୋନ ଭିଡିଓ କଲ୍ କଲେ ବି କିନି ବାପା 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 ବୋଲି ତାର୍ ବାପା ଯେ ଖୁସ୍ ହେଇଯାଉଛନ୍, ଏବାର୍ ଲାଗି ପୁରା ଯେନ୍ତା ହଉଛନ୍ ଯେ କହନି ନ। ଆଉ ବେଟି ବୋଲବାର୍ କେ ତ ଇମାନେ କିନି ବାବୁ ଯେତେବେଲେ ହେଲା ଟାଇମ୍ ରେ ବି କିନି ନିନି ଖୋଜୁଥିଲେ କହ ତ, ହେଲେ ବାବୁ ହେଲା। ଆଉ ନିନି ହେଇଛେ ଇହାଦେ ବେଲେ ତ ପୁରା ତାକର୍ ନି କହନ। ବେଲେ ତାକର୍ ମା ନାଇନ କିନି ବେଲେ ବେଶୀ କରି ତାହାକୁ କିନି ପୁରା ଆମର୍ ଟୁକେଲ୍ ଗୁଟେ ହଉ ବୋଲି ପୁରା ବହୁତ ପୁରା ସେଇଟା। ଆଉ ଦେଖ ଟୁକେଲ୍ ମାନେ କିନି ବାପା ମାଙ୍କୁ ବେଶୀ ଭଲ୍ ପାଏସନ୍। ମୁଇଁ ତ ମୋର୍ ବାପାର ପୁରା ଗେହ୍ଲା ବେଲେ ଗେହ୍ଲା ଏ। ଆଉ ସୁନୁ ବି ପାରୁଥିବେ ବାପା ବାପା ବୋଲୁଛି ନା ବେଟା। ଆଉ କିନି ବାପା ହେଇଟା, ବାପା ଏଇଟା, ଦେଖ ପୁରା ଖାଲି ଚାଲିଛି ନ, ତାର ବାପା ବାପା ଚାଲିଛି, ଦାଦା ଦାଦା ଚାଲିଛି। ଆଉ ଇହାଦେ ପରେ ଫାଷ୍ଟ ବାପା ଦାଦା ବୋଲସନ୍ ପରେ, ତାପରେ ମା କେଭେ ବୋଲବା ଯେ କି ଜାନି। ବାକି ଟିକେ ଟିକେ କେତେବେଲେ କେନ୍ତା କହେସି ମାମା, ମାମା ବୋଲିକରି। ବେଲେ ହେତର ଲାଗି ଆଉ ଆମର ଆଜ୍ଞା କି ଯେନ୍ଟା ଚାହୁଁଥିଲେ ସେଟା ହେଇଯାଇଛେ କହ ତ। ବେଲେ ନିନି ଆଉ ବାବୁ ଦୁଇଟା ଆମର ପୁରା କମ୍ପ୍ଲିଟ ହେଇସାରିଲାନ, ହାପି ଫ୍ୟାମିଲି। ଆଉ ଭଗବାନ କରୁନ୍ କାହାରି ନଜର ନି ଲାଗୁ, ନଜର ତ ବହୁତ ଲୋକ୍ ଲଗାବାର୍ ଲାଗି ଥିସନ୍, ସେମାନଙ୍କର ନଜର କେ କିନି ପୁରା କାଲି ନଜର କରିଦିଅ ଭଗବାନ କରୁନ୍। ଆଉ ତାକର ଘର ନ ହେନ୍ତା ପୁରା କଲା ହେଇଯାଉ ନଜର ପୁରା, ଯେ ମାନେ ନଜର ପକାସନ୍ କହ ତ। ବେଲେ ହେତର ଲାଗି ଆଉ ବେଲେ କାହାକେ ମୁଇଁ ଖରାପ ନି ଭାବବେ ହେଲା, ଆମେ କାହାକେ ନି କହବାର୍। ଯେନ୍ ଯେନ୍ ମାନେ ପୁରା ଆମକୁ ଦେଖିକରି କିନି ସେଟା ହେସନ୍ ହେମାନଙ୍କୁ କହୁଛେଁ। ଆଉ ବେଲେ ହେଟା ଥିଲା କଥା। ଆଉ ଇନୁ ମୁଇଁ ଭଏସ ଓଭର ଦଉଛେଁ ବେଲେ କାଁ କରବ, ଡିଷ୍ଟର୍ବ କରୁଛନ୍। ଆଉ ତାପରେ ଏନ୍ତା ଏନ୍ତା କରି କରି ମୋର୍ କାମ୍ ମୁଇଁ କରୁଛେଁ, ଯେନ୍ଟା କି ପୁରା ବହୁତ କାମ୍ ସାରିଦେଲି। ଇଥିର୍ ଭିତରେ ଫେର୍ କିନି ମୁଇଁ ରନ୍ଧା ବଢା ବି କରୁଛେଁ, ଜାନିଛ କିନି। ସବୁ ତ ଦେଖେଇ ହୁଏନି ଦେଖ, ବେଲେ ହେଥିର୍ ଲାଗି। ଆଉ ସକାଲ ପହେଲେ ଫେର୍ ମତେ ଆଜି ମୁଡ୍ ବି ସଫା କରବାର ଅଛେ। ମୁଇଁ ସବୁଦିନ ନହେଲେ ଗୁରୁବାର ଦିନ ମୁଇଁ ମୁଡ୍ ସଫା କରୁଥିଲି। ଆଉ ଆଜି ମୁଇଁ ମୁଡ୍ ସଫା କରିଦେମି, କାଁ ହେଲେ କହ ତ ଗୁଣ୍ ଗୁଣା ଉଡ଼ିଛେ, ସବୁ କାମ୍ କବାର୍ କରିଛେଁ, ବେଲେ ହେଥିର୍ ଲାଗି କିନି ସବୁକେ ମୁଡ୍ ସଫା ସଫି କରିଦେଲେ ଫ୍ରେଶ ଲାଗ୍ବା ବୋଇଲି। ଆଉ ଇଟା କିନି ମୁଇଁ ତରକାରୀ ରାନ୍ଧମିନ, ଆଉ କିଛି ନି ରାନ୍ଧେନ। ଭାତ ତ ହେଇସାରିଲାନ, ତରକାରୀ ଖାଲି କରିଦେମି। ଆଉ କିନି ହେନ୍ତା କରି କରି ଖାଇଦେମୁନ। ଦେଖ, ମିକ୍ସଚର ମୁକ୍ସଚର, ଲେମ୍ବୁ ଲୁମ୍ବା ତାପରେ ଲଗେଇ କରି ଆଉ ବେଲେ ହେନ୍ତା ଖାଇଦେମୁନ, ଆର୍ କାଁ କରବ? କେତେ ହେଲେ ରାନ୍ଧମି ବେଲେ ଇଆଡ଼େ କାମ୍ ନି ହୁଏ। ଏଇଟା ଦେଖୁନ୍, ସବୁ ମୋର୍ ବେଲା ବାଡ଼ି, ତାପରେ ରୁଟି କରସିନ୍ ତାବା ତୁବି ସବୁ ଏକାଥରକେ ମାଜିଦେମିନ ବୋଲି ଭାବୁଛେଁ। ଆଉ ଏଇଟା ଦେଖୁନ୍, ଚକୁ କଇଚି ସବୁ ମାଜିଦେମି। ଯେନ୍ଟା ମୋର୍ ଆଖି ଦିଶୁଛେ ସେଟା ଏଖା ମୁଇଁ ଇହାଦେ ଏଖା ସଫା କରିଦେମି। ଆଉ ତାପରେ ସବୁକେ ପୁରା କ୍ଲିନ୍ କରି କରି କିନି ଘରକେ ବି ପୁରା ପୁଛି ପୁଛା ଦେଇଥିମିନ। ଦେଖ, ଖାଇମୁ ତାଲି ଫେରିକେ କିନି ବେଲେ ହେଥିର୍ ଲାଗି ଟିକେ କିନି ପୁଛି ଦେଇଥିମି ସବୁଆଡ଼େ। ଆଉ ଯେନ୍ ଜାଗାକେ ଖେଲାଟାକେ ରାତି କି ଏଖା ମୁଇଁ ପୁଛି ପୁଛା ଦେମି ଆଉ ତାପରେ ଝୁଟି ଝୁଟେ କାଟମି ବୋଲି ଭାବୁଛେଁ କହ ତ। ଆଉ ଇନୁ ମତେ ପୁରା କାମ୍ କରି କରି ଏନ୍ତା ବିତବିତା ଲାଗିଥିଲା ନ ଯେ କହନି ନ। ଏତେ କାମ୍ କରବ ହେଲେ ଫେର୍ ବି ମନୁଷ୍ ମାନେ କହିଦେବେ, "କାଣା କରିଛ ସଖାଲୁ?" ବୋଲି ଦେସନ୍। ହେଟା ମତେ ରାଗ୍ ଲାଗିଯାଇସି। ଆଉ ଖଟିଛନି ନି ଖଟଲେ ଚଲବ କେଁ ବୋଲଛନ୍। ଇନୁ ଦେଖୁନ୍, ମୁଇଁ କାଣା ଟିକେ କହେସି ଯେ ଶୁନୁନ୍। ମୁଇଁ କିନି ଇନୁ ପୁରା ସଖାଲର୍ କେତେ 5 ବଜେ ନୁ ଉଠଲି ନ ଯେ କିନି ମୋର୍ ପୁରା ଫୁରସତ୍ ନି ନ। ମା ଲକ୍ଷ୍ମୀ ପୁରା ଫୁଲ୍ କରିଦବ ତମର୍ ଲାଗି ବୋଲି ଏତେ। ବେଲେ କି ସଫା ସୁତରା ମୁଇଁ ଚଲଉଛେ ଯେ କେତେବେଲେ ସେ ସଫା ସୁତରା ନି ସରବା। ବେଲେ ଇଟା କିନି ଫ୍ରିଜ୍ ପୁଛା ପୁଛି ପୁଛା ଦେମି। ସବୁଆଡ଼େ ଟିକେ ଦେଖିଦେମି ଯେନ୍ ଆଡ଼େ ସଫା ହେଇଛି। ସଫା ହେଇଛି ବୋଲି କି ନାଇଁ? ବଲି କିନା ବେଲେ ଏଇଟା ତମର କେଁ କଥା ଗୋ? ସବୁ ଟିକେ ଏନ୍ତା ପକେଇଦେଲା। ସବୁ ପଡ଼ିଛେ ତାଲି, କାଣା ସଫା କରୁଛେ ଯେ ମୁଇଁ ନିଜେ ଜାନି। ଆଉ ହେଟା କିନି ମୋର୍ ନନ୍ଦ ଗୁଟେ ଅନ୍ ବୁଲି ଆସିଥିଲେ ଆମର୍ ଗାଁର ଏଖା, ମୋର୍ ଶାଶ୍ ଘରର୍ ଗାଁର କଥା କହୁଛେଁ କହ ତ। ହେନୁର ଇନୁ ପଢ଼ବାର୍ ଲାଗି ଏଖା ଭଡ଼ା ରହୁଛୁଁ ସମସ୍ତେ, ପ୍ରାୟ ଲୋକ୍ ଖାଲି ଆମର୍ ଗାଁର ଅଛନ୍। ବେଲେ ହେତର ଲାଗି ଆଉ ମୁଇଁ କିନି ମହାପୁରୁକେ କିନି ଇଆଡ଼କେ ଟ୍ରାନ୍ସଫର କରି ଆନଲି। ଆଉ ସେନୁ ଦେଖ, ଆମେ ଶୋଉଛୁଁ, ତାପରେ ସବୁ ଚେଞ୍ଜ କରୁଛୁଁ, ତାପରେ କାଣା ନୁ ସବୁ ଜିନିଷ୍ ପତର୍ ଇଆଡ଼େ ସିଆଡ଼େ ଲୁଗାପଟା ଅଛି ବେଲେ କିନି ଟିକେ ଭଲ୍ ନି ଲାଗଲା, ରେଙ୍କ୍ ନ ରଖବାର୍ ଲାଗି ମହାପୁରୁ ରଖିଥିନି। ବେଲେ ଇଆଡ଼ର କ୍ୱାର୍ଟର କି ବାବୁ ତ ଖାଲି ଶୋଉଛେ, ଆଉ ତାର୍ ସାମାନ ଟିକେ ଅଛି ବୋଲି କରି କିନି ଇଆଡ଼େ ଆନି ପକାଲି। ଆଉ ତାପରେ ଏଇଟା ମୁଇଁ ପୁଛାପୁଛି କରମି, ସବୁଆଡ଼େ ପୁରା ଭିଜି ଭୁଜା ଗଲିନ। ମତେ ଯେତେ ଅସ୍କର ଲାଗୁଥିଲା ଆଉ କାମ କରି କରି ବି ପୁରା ଯେନ୍ତା ହାଲତ ଖରାପ ଯେ ମୋର୍ କହନି ନ। ଆଉ ପୁରା କିନି 12 ବାଜିଥିଲା ନ, ଦେଖ ମୁଇଁ ପୁଛୁଛେଁ ବେଲେ, ଆଉ ମୁଇଁ ଗାଧମି ଖାଏମି ବେଲେ ପୁରା 2 ନି ବାଜବା କେଁ କହ, ବେଲେ ହେତର ଲାଗି। ଆଉ ଇନୁ କିନି ମୁଇଁ ସବୁ ସଫା ସୁତର କରମି, ନି ପୁଛମି ବେଲେ ଏଖା ଭଲ୍ ନି ଲାଗେ ବୋଲି କରି କିନି ମୁଇଁ ଇହାଦେ ଏଖା ପୁଛବାର୍ ଲାଗି ପଡ଼ଲା, ନାଇଁ ହେଲେ ମୁଇଁ ରାତି ପୁଛିଥିତି। ଆଉ ରାତି ମତେ ଝୁଟି କାଟବାର ଅଛି ବେଲେ କିନି ରାତି କେତେବେଲେ ପୁଛମି ଆଉ କେତେବେଲେ ଶୁଖବା ଆଉ କେତେବେଲେ ଝୁଟି କାଟମି ବୋଲି କରି କିନି ମୁଇଁ ଇହାଦେ ଏଖା ପୁଛି ଦେସି ନ, ଆଉ ଯେନ୍ ଯେନ୍ଟା ଖେଲାଟା ଆମକୁ ଫେର୍ ଟିକେ ଟିକେ ପୁଛି ଦେମି ବଇଲି ଭାବଲି। ଆଉ ତାପରେ ସେ ମୋର୍ ନନ୍ଦ ଆସିଥିଲେ ବେଲେ ତାହାକୁ ଟିକେ ଭିଡିଓ ଟିକେ ବନେଇ ଦିଅରେ, କେତେ ଷ୍ଟାଣ୍ଡ ରଖି ରଖି ହେଲେ ଭିଡିଓ ବନାମି ବନି ଯେ ଆନ ଗୋ ବୋଇଲି। ଆଉ ନିନି ହେତେବେଲେ ଚେତି ଥିଲା ବେଲେ କିନି ନିନିକେ ନେଲେ ତାକର୍ ଘରକେ ବୁଲେଇ କରି ଆନଲେ ଟିକେ। ଆଉ ଏଇଟା ତାପରେ ଆମର୍ କ୍ୱାର୍ଟର କେ କିନି ମୁଇଁ ସବୁ ଗଦି ମାନେ ଶୁଖେଇ ଦେଇଛେଁ। କାଁ ହେଲେ କହ ତ ବର୍ଷା ହଉଥିଲା, ବର୍ଷା ନୁହେଁ ତ ହିଁ ଟିକେ ଟିକେ ହେଇଛେ, ବାକି ବାଦଲ ହେଇଥିଲା ବେଲେ କିନି ବହୁତ ପୁରା କେଚକେଚା ହେଇଥିଲା ଲୁଗାପଟା ବେଲେ କିନି ମୁଇଁ ଆଉ କିନି ଖରା କରୁଛେ ବେଲେ ଟିକେ ଶୁଖେଇ ଦେଲେ ଭଲ୍ ବି ଲାଗ୍ବା। ଆଉ ଖରା ବହୁତ ବଢ଼ିଆ ବି କରୁଥିଲା ବେଲେ ହେତର ଲାଗି। ଆଉ ତାପରେ ଇନୁ ମୁଇଁ ଡାଇରେକ୍ଟ ଗାଧେଇ ଯିମି ନ, ଗାଧେଇ କରି ଆଉଛେଁ, ଆପଣମାନଙ୍କର ସାଙ୍ଗେ କଥା ହେମି। ଆଉ ଆମେ କିନି ଇହାଦେ ଜଷ୍ଟ ଗାଧେଇ ସାଇଲୁ ଆଉ ଖାଇ ବି ଦେଲୁ ନ, ଭୋକେ ତ ପୁରା ମୁଇଁ ରହି ନି ପାରଲି ବେଲେ ମୁଇଁ ଖାଇଦେଲି। ଆଉ ନିନିର୍ ବି ମୁଡ୍ ସଫା କରିଦେଇଛେ, ଆଜକା ସବକିରର୍ ମୁଡ୍ ସଫା କରିଦେଇଛେ। କାଁ ହେଲେ କହ ତ ମାଛ ମାଂସ ଯଦି ଖାଇଥିବ ବେଲେ କିନି କେନ୍ତା ହେବା ବେଲେ ହେତର ଲାଗି କିନି ସମସ୍ତେ ମୁଡ୍ ସଫା କରିଦେଇଛେ। ଦେଖୁନ୍ ଆମର୍ ମାମା ବି, ନା ମାମା, ନା ମାମା। ବାପା, ଏ ଧନ ବାପା, ଏ ଡାକି ଦିଅ, ବାପା। ଆରେ, ଆରେ। ଆଉ ଇହାଦେ ସବୁ କାମ ସରଲା, ଖାଲି ଟିକେ ମହାପ୍ରଭୁର ବାସନ ଅଛେ ଯେନ୍ଟା କି ମତେ ମାଜବାର ଅଛେ। ଆଉ ନାକ। ନା, ବାପା ଡାକି ଦିଅ, ବାପାକେ ଟାଟା କରିଦିଅ, ବାପାକେ ଟାଟା କରିଦିଅ, ବାପାକେ ଡାକି ଦିଅ। ବାପା? କେନ୍ଟା ବାପା? କେନ୍ଟା ବାପା? ହେଟା? କେନ୍ଟା? ଏଟା ବାପା? ଆଉ ଯେତେ କଥା ଯେ ତ କହନି ନ ମାମା ନାଁଟା। କେନ୍ଟା ବାପା, କେନ୍ଟା? ବାପା, ବାପା। ହେଟା ବାପା। ବାପା ବୋଲେ ଡାକିଦେ ବାପା। ବାଏ ବାଏ। ଟାଟା କରିଦିଅ, ଟାଟା କରିଦିଅ, ଟାଟା। ଟାଟା, ହେନ୍ତା ଟାଟା କେ? ଟାଟା। ଟାଟା। ଟାଟା, ଟାଟା। ଝୁମ୍, ଝୁମ୍, ଝୁମ୍। ହାଇ, ହାଇ କରିଦେ, ଟାଟା କରିଦେ, ଟାଟା, ଟାଟା। ବାପା ଯେ, ବାପା, ବାପା କେନ୍ଟା? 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 କେନ୍ଟା? ହେଟା କେନ୍ଟା? ଇଟା କିନି ସନ୍ଧ୍ୟା ହେଇଯାଇଥିଲାନ, ଆଉ ସନ୍ଧ୍ୟାର ବେଲେ 6:30 ହେଇଥିଲାନ। ଆମେ ଟିକେ ତଲକେ ଉତିରସୁଁ ବଇନୁ, ବେଲେ କାକି ଘରେ ଫୁଲ୍ କାଟୁଥିଲେ ଝୁଟି ଯେନ୍ଟା କି, ଆଉ ଆମେ କାଟମୁ ତ କିନି ଖାଇ ପିଇ ସାରଲେ, ରନ୍ଧାବଢା ସବୁ କରି ସାରଲେ କିନି ଝୁଟି କାଟମୁ, ନହେଲେ ମୋର୍ ଦୁହି ଛୁଆ ତ ଯେନ୍ତାଟା ମାନେ ଅନ୍ ତ ବିତ୍ ବିତା କରିଦେବେନ ପୁରା। ବେଲେ ହେତର ଲାଗି ଆଉ ଖାଇମୁ ପିଇମୁ ଟିକେ, ଯେନ୍ ଜାଗାକେ ଖାଇଥିଲାଟା କି ପୁଛି ପୁଛା ଦେଇକରି ତାପରେ ମୁଇଁ ଆରାମସେ କାଟିଦେମି। ଆଉ ତାପରେ କିନି ହେ ଶୁଇମୁ, ସକାଲୁ ଉଠିଲେ ଲକ୍ଷ୍ମୀ ବସାମୁ। ଆଉ ବେଲେ ହେଟା ଥିଲା କଥା, ମୁଇଁ ରନ୍ଧାବଢା କିଛି ବି ନି କରବାଥିଲି। ଆଉ ମୁଇଁ କିନି ଇନୁ ରୁଟି ବନାମି ଆଉ ତରକାରୀ ସକାଲରଟା ଟିକେ ଥିଲା ବେଲେ ହେନ୍ତା ଚଟନି ଚୁନା ବାଟିଦେମି, ବେଲେ ପରଠା କରମି କହ ତ। ବେଲେ ଚଟନିରେ ତ ବେଶୀ ଭଲ୍ ଲାଗ୍ବା। ଇହାଦେ ଧନିଆ ପତର ମିଲୁଛେ ବେଲେ କିନି ଚଟନି ଖାଇବାର୍ ଲାଗି ବି ଭଲ୍ ଲାଗୁଛେ, ଆଉ ବନାବାର୍ ଲାଗି ବି ଭଲ୍ ଲାଗୁଛେ ବେଲେ ହେତର ଲାଗି। ଆଉ ଏଟା ଦେଖୁନ୍, ଝୁଟି କାଟି ଦଉଛନ୍ ନ କାକି ଘରେ। ତାପରେ ମୁଇଁ ରୁଟି ବନଉଥୁସି ଆଉ ପଦ୍ମିନୀ ମତେ ଆନିକରି ଏଗ୍ ମୁଜ ବୋଲସନ୍, କାଣା ଦେସନ୍ ଯେ ଖାଲି ଆପଣମାନଙ୍କୁ ଦେଖାମି। ଆଉ ମତେ ଦେଖିକରି ପୁରା ବେହୋସ୍ ହେଇଯାଇଥିବାର ବେନି। ବେଲେ ହେତର ଲାଗି ଏଇଟା ଦେଖୁନ୍, ଆନିଦେଲି ନ, କାଣା ଯେ ଧରିଛନ୍ ଦେଖ ଏଇଟା, ହେଁ, ତାକର ହାତେ। ଆଉ ଏଇଟା କିନି, କାନୁ ତମର ଲାଗି ଏରେ ମୁଇଁ ପୁରା ଗିଫ୍ଟ ବୋଇଲେ ଆଉ କିନି ମୋର୍ ହାତେ ଏଗ୍ ମୁଜ। ବେଲେ ଫାଷ୍ଟରୁ ମତେ ଆସଲେ ହେନ୍ତା କଲେ, ଆଉ ତାପରେ ମୁଇଁ ଭିଡିଓ ଟିକେ ବନାମି ହେନ୍ତା କରବ ବୋଇନି ଯେ କିନି। ଏଇଟା କିନି ହସି ହସି ପୁରା ପେଟ୍ ଫୁଲି ଯାଇଛେ। ଆମେ ଦୁହି ଜଣ ବାକି ଏନ୍ତା ଥିସୁନ ଯେ ବହୁତ ବଢିଆ ଲାଗ୍ସି। ଆଉ ଦୁହି ଜଣ ପୁରାପୁରି, ଦୁହି ଜଣ ଗୁଟେ ଏଜ୍‌ର ହଉଁ କିନି, ବେଲେ ଟିକେ ବେଶୀ ମିଶି ପାରୁଛୁଁ, ଭଲ୍ ଲାଗ୍ସି ବି। ଆଉ ତାମାନେ ବି ତାକର ଦିହେଁ ବି ହେତେ ସେନ୍ତା ନେଇନ କିନି, ବେଲେ ହେତର ଲାଗି। ଆଉ ଭିଡିଓ ମୁଇଁ ଇନୁ ଏଣ୍ଡ କରମି ନ, ଦେଖାମା ନେକ୍ସଟ।